ହାଏ ଗାଏଜ୍, ଗୁଡ୍ ମର୍ଣ୍ଣିଂ, ହର ହର ମହାଦେବ। ଆଶା କରୁଛେଁ ସଭେ ଭଲ୍ ଥିବ। ଆଉ ଆମେ ଇଟା ସକାଲୁ ସକାଲୁ ବାହାରିଛୁଁ, ଦେଖି ପାରୁଥିବ, ଚାହା ପିଇ ଯାଉଛୁଁ। ତ ମୋର୍ ସାଙ୍ଗମାନେ ପଛାଡ଼େ ଅଛନ୍। କହ, କହ, କାଁ କାଣା? ଚାହା ପିଇ ଯାଉଛୁଁ ବୋଲ। ଆଉ ଇଟା ଗାର୍ମେଣ୍ଟସ ଅଛେ ପାଖେ, ଦେଖି ପାରୁଥିବ। ଗାର୍ମେଣ୍ଟସ ଇଟା ପାର୍ ହେମୁ। ତ ମୁଇଁ ଆଗକେ ବ୍ୟାକ୍ କରି କରି ମୁଇଁ ଦେଖଉଛେଁ। ତ ଫାଇନାଲି ଆମେ ଚାହା ଦୁକାନ ପଲେଇ ଆଇଲୁ। ଦେଖି ପାରୁଥିବ, ଏଟା ଚାହା ଦୁକାନର ନାଁ। ଆଉ ପୁରା ବ୍ୟାକ୍ କରି କରି ଦେଖେଇ ଦଉଛେଁ ମୁଇଁ ସବୁଆଡ଼େ। ଦେଖି ପାରୁଥିବ, ଇଆଡ଼େ ରାସ୍ତା ଅଛେ ଆଉ ଇଆଡ଼େ ସାମାନ ପତର ଆମେ ଘିନି ଯାଏସୁଁ। ଆଉ ଇ ଦୁକାନରେ ହିଁ ଆମେ ଚାହା ପିଇସୁଁ। ଦେଖି ପାରୁଥିବ, ଗାଡ଼ି ମଟର ମାନେ ଯାଉଛେ ସବୁଆଡ଼େ। ତ ଆମେ ଆଗକେ ବ୍ୟାକ୍ କରି କରି ଦେଖଉଛେ। ଆଉ ଦେଖି ପାରୁଥିବ, ଏଟା ଆମେ ଚାହା ପିଉଛୁଁ। ଚାହା ଦୁକାନ ବହୁତ ଫେମସ୍ ହେ। ଆଉ ଇନ ବହୁତ ବଢ଼ିଆ ଲାଗ୍ସି। ଆଉ ଆନା ହେଟା ଠିଆ ହେଇଛନ୍। ଆନା, ହାଏ କାଟୁங்க। କ୍ୟାମେରାଲେ ହାଏ କାଟୁங்க। ହଁ, ଓକେ। ତ ଆନା ହାଏ କଲେ ଟିକେ, କହେଲି ଯେ। ଆଉ ଫ୍ରେଣ୍ଡସ୍, ଆମେ ଚାହା ପିଉଛୁଁ, ଦେଖି ପାରୁଥିବ। ଆଉ ସିଆଡ଼େ ବି ବସିକିରି ଅଧା ଲୋକ୍ ମୋବାଇଲ୍ ଖେଲୁଛୁଁ। ଆଉ ଚାହା ପିଉଛୁଁ ମୋବାଇଲ୍ ଦେଖି ଦେଖି କରି। ଆଉ ମୁଇଁ ପାଲ୍ ପିଉଛେଁ, ଏଟା ପାଲ୍ ବୋଲସନ୍, ଗୁରସ୍ ହେ, ଗରମ କରି କରି ଦେସନ୍। ତ ଫ୍ରେଣ୍ଡସ୍, ମୁଇଁ ଆଗକେ ବ୍ୟାକ୍ କରି କରି ଦେଖଉଛେଁ। ତ ଗାଏସ୍, ଫାଇନାଲି ଆମେ ଚାହା ପିଇକରି ପଲେଇ ଆସ୍ଲୁ, ଦେଖି ପାରୁଥିବ। ଇଟା ଯାଉଛୁଁ ଆମର୍ କମ୍ପାନୀକେ ଇହାଦେ। ଆଉ ଚାହା ତ ବହୁତ ବଢ଼ିଆ ଲାଗଲା, ମୁଇଁ ତ ଗୁରସ୍ ପିଇଲି। ଆଉ ତମକେ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା ହୋ, ପୁରା। ଭଲ୍ ଲାଗଲା ତ? ଏକ ନମ୍ବର। ଚାହା ଟିକେ ପିଇଲି, ପୁରା ମୋର୍ ତଣ୍ଟି ରଗରଗଉଥିଲା, ପୁରା କ୍ଲିୟର ହେଇଗଲି। ହେନ୍ତା କେଁ? ବହୁତ ମିଠା ଲାଗଲା, ଚିନି ଲଗେଇଥିଲା ନାଇଁ? ଅର୍ଛା, ନୁନ୍ ବି ଲଗେଇ ନେଇଥିଲା, ବଢ଼ିଆ। ତ ଫ୍ରେଣ୍ଡସ୍, ମୁଇଁ ଭିଡିଓକେ ଏଣ୍ଡ କରୁଛେଁ। ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଭିଡିଓକେ ମୁଇଁ ଏଣ୍ଡ କରୁଛେଁ।